ତ ଭାଇମାନେ, ଫେର୍ ଥରେ ରୁକୁ ସୁନାଙ୍କ ନାଁରେ ବହୁତ ବଡ଼ କେସ୍ଟେ ଗୁଟେ ଶୁନବାର୍କେ ମିଲିଛେ, ଯେନ୍ଟାକି ହେଲା ଆମର୍ ସମ୍ବଲପୁର ଇଣ୍ଡଷ୍ଟ୍ରିର ଗୁଟେ ଇନଷ୍ଟାଗ୍ରାମ ରିଲ୍ସ କୁଇନ୍ ଯାହାକେ କୁହାଯାଉଥିଲା, ତାଙ୍କର ହଠାତ୍ ଡେଥ୍ ହେଇଗଲା। ଆଉ ସେଥିର୍ ସିଧା ସିଧା କାରଣ କୁହାଯାଉଛି ରୁକୁ ସୁନା ହିଁ। ରୁକୁ ସୁନା ତାଙ୍କୁ ମାରିଛନ୍ ବା ତାଙ୍କର ଇ ଡେଥ୍ର କାରଣ ହିଁ ରୁକୁ ସୁନା ବୋଲି କୁହାଯାଉଛି। ଆର୍ ଯେନ୍ ଭଉଣୀ ଜଣକ ମରିଗଲେ, ତାଙ୍କର ନାଁ ହେଲା ରୁକସାନା। ତ ତାଙ୍କର୍ ଡେଥ୍ ହେବାର୍ ପୂର୍ବରୁ ସେ ପରେ କେନିକି ଗୁଟେ ସୁଟିଂ ଯାଇଥିଲେ, ତାଙ୍କର ଘର ଲୋକର କହେବାର୍ ହିସାବେ ସୁଟିଂ ଯାଇଥିଲେ, ଆଉ ସେ ସୁଟିଂ ନୁ ତାଙ୍କୁ କାଣା ଗୁଟେ ମିଶେଇ କରି ପିଏଇ ଦିଆଗଲା ଜୁସ୍ରେ କି ଖାବାର୍ରେ, ଆଉ ସେ ଘରକେ ଆବାର୍ ପରେ ସେ ଦୁର୍ବଳ ହେଇଗଲେ, ବହୁତ ୱିକ୍ ହେଲେ। ତାପରେ ହସ୍ପିଟାଲରେ ଆଡମିଟ୍ କଲେ, ଆଉ ଧୀରେ ଧୀରେ ବହୁତ ୱିକ୍ ହେତେଲ୍ ଗଲେ, ଦୁର୍ବଳ ହେତେଲ୍ ଗଲେ, ଆଉ ଫାଇନାଲି ଡେଥ୍ ହେଇଗଲା। ଏଟା ତାଙ୍କର ଘର ଲୋକର କହେବାର୍ ହିସାବେ, ଆଉ ଇଥିର୍ ପଛେ ରୁକୁ ସୁନାଙ୍କର ହାତ୍ ଅଛେ କହୁଛନ୍। ଇ ସବୁ ଜିନିଷ୍ ଦେଖିକରି, ଇ ସବୁ କଥା ଶୁନଲା ପରେ ରୁକୁ ସୁନା ବି ଗୁଟେ ଭିଡିଓ ଅପଲୋଡ କରି କରି କହେଲେ ଯେ ସେ ମୋର୍ ଭଉଣୀ ବାଗିର୍ ଥିଲେ, ଆଉ ମୁଇଁ ଏନ୍ତା କାମ୍ ନାଇଁ କରି, ଆଉ ତାଙ୍କର୍ ଡେଥ୍ ହେବାର୍ ପଛେ ମୋର୍ କିଛି କାରଣ ନାଇନ, ମୁଇଁ କିଛି ମିଶେଇ କରି ନାଇଁ ଦେଇ କି ଯେନ୍ ମାନେ ବି ମିଶେଇ କରି ଦେଇଛନ୍ ଖାଇବାର୍ ପିଇବାର୍, ସେମାନଙ୍କୁ ମୁଇଁ ଜାନି ନାଇଁ। ତ ଇ ଡେଥ୍ର ପଛେ ମୋର୍ କିଛି କାରଣ ନାଇନ, ମାନେ ମୁଇଁ କିଛି ହାତ୍ ପାତ୍ ନାଇନ ମୋର୍ ଇଥି ବୋଲି ରୁକୁ ସୁନା ନିଜେ ଗୁଟେ ଭିଡିଓ ବନେଇ କରି ନିଜକେ ଜଷ୍ଟିଫାଏ କରି କହେଲେ କି ସେ ଏଥିର୍ ମାନେ କି ତାଙ୍କର କିଛି ଲେନ୍ ଦେନ୍ ନାଇନ ବୋଲି ରୁକୁ ସୁନା ଭିଡିଓ ବନେଇ କରି କହିଛନ୍ ଗୁଟେ ଭିଡିଓରେ, ଆପଣମାନେ ଦେଖି ସାରିଥିବେ ନ। କିନ୍ତୁ ଇ ଜାଗାନ ଆର୍ ଗୁଟେ କଥା ଉଠୁଛେ, ଯଦି ଆପଣମାନେ ଭଲସେ ସେ ରୁକସାନାଙ୍କର ମା'ଙ୍କର ଭିଡିଓ ଦେଖିଥିବେ ବୋଲେ ଜାନିପାରବେ ଯେ ରୁକସାନାର ମା କହୁଛନ୍ ଯେ ରୁକୁ ସୁନା ତାଙ୍କର୍ ଝିକେ ମେଣ୍ଟାଲି ଟର୍ଚର କରୁଥିଲା, ବ୍ଲେମ୍ କରୁଥିଲା ଯେ ଇଣ୍ଡଷ୍ଟ୍ରିରେ କିଛି କାମ୍ ନାଇଁ ମିଲେ, କେନ୍ସିନିକେ ଯଦି ଗାଇ ଗଲେ ମନା କରୁଥିଲା, ଆଉ କେନ୍ସି ଜାଗାନ କାମ୍ ନାଇଁ ମିଲେ ବୋଲି ସେ ରୁକୁ ସୁନା ତାଙ୍କୁ ବହୁତ ବ୍ଲେମ୍ କରୁଥିଲେ। ତ ଇ ଜିନିଷ୍କେ ରୁକୁ ସୁନା ତାଙ୍କର୍ ଭିଡିଓରେ ନାଇଁ କହେ। ରୁକୁ ସୁନା ଖାଲି କାଁ କହେଲେ, ମାରବାର୍ ପଛେ ମୋର୍ କିଛି ହାତ୍ ନାଇନ, ମୁଇଁ କିଛି ମିଲେଇ ନାଇଁ ସେ ଖାବାର୍ ପିଇବାର୍ ଥି କି ଜୁସ୍ ଥି, ଆଉ ସେମାନେ ଯେ ଯେ ଯଦି ମିଲେଇଛନ୍ ମୁଇଁ ସେମାନଙ୍କୁ ଜାନି ନାଇଁ ବୋଲି ରୁକୁ ସୁନା ଇ ଜିନିଷ୍କେ ଖାଲି କ୍ଲିୟର କଲେ। କିନ୍ତୁ ରୁକୁ ସୁନାଙ୍କର ଉପରେ ଆର୍ ଗୁଟେ ଯେନ୍ ଦୋଷ୍ ଅଛେ, ରୁକସାନାଙ୍କର ମା ଯେନ୍ କହୁଛନ୍ କି ବ୍ଲେମ୍ କରୁଥିଲା, ଇଟା କରୁଥିଲା, ସେଟା କରୁଥିଲା, କାମ୍ ନାଇଁ ଦିଆଯାଉ, ଇଟା ନାଇଁ ଦିଆଯାଉ ବୋଲି ଯେନ୍ କହୁଛନ୍, ସେ ଜିନିଷ୍କେ ରୁକୁ ସୁନା କାଁ ହେଲେ ଜଷ୍ଟିଫାଏ ନାଇଁ କରବାର୍। ହୁଏତ ଇ ଜିନିଷ୍ ସତ୍ ହେଇପାରେ ବୋଲି ରୁକସାନା ତାଙ୍କର୍ ମାକେ ତ କହିଥିବେ କି ରୁକୁ ସୁନା ମତେ ଏନ୍ତା ଏନ୍ତା କରୁଛେ, ଟର୍ଚର କରୁଛେ ବୋଲି। ସେଥିର୍ଲାଗି ରୁକସାନାର ମା ଭିଡିଓ ବନେଇ କରି କହିଛନ୍। ଇଟା ସତ୍ ହେଇପାରେ ବୋଲି ତ ରୁକସାନାର ମା ଭିଡିଓ ବନେଇ କରି କହିଛନ୍। ତ ରୁକୁ ସୁନା ଇ ଜିନିଷ୍କେ ଟିକେ କହେବାର୍ କଥା, ଟିକେ କ୍ଲିୟର କରବାର୍ କଥା ପବ୍ଲିକ୍ ଆଗେ କି ସତେ ଟର୍ଚର କରୁଥିଲ କାଁ ସେ ଟୁକେଲ୍କେ, କି ସତେ ବ୍ଲେମ୍ କରୁଥିଲ କାଁ, କାମ୍ ନାଇଁ ଦିଆଯାଏ, ଇଟା ନାଇଁ ଦିଆଯାଏ ବୋଲି? ଆର୍ ଗୁଟେ କଥା ବି ସେ ରୁକସାନାର ମା କହିଛନ୍, ରୁକୁ ସୁନା ଟାର୍ଗେଟ କରବାର୍ ମାନେ ଇ ଟୁକେଲ୍କେ, ମାନେ କି ପୁରା କାମ୍ ଧନ୍ଦା କିଛି ନାଇଁ ମିଲୁ ଇଣ୍ଡଷ୍ଟ୍ରି ନ, କେନ୍ସିନିକେ ଗୀତ୍ ଗଣା ବି କିହେ ଗୁଏ ନାଇଁ ନୋ। ତ ଇ ଟାର୍ଗେଟ କରବାର୍ ମାନେ ଇଟା ଯେ ରୁକୁ ସୁନା ମନୋଜ ମିଶ୍ର ସାଙ୍ଗେ କେବେ କେବେ ଦେଖବାର୍କେ ପାଇଥିଲେ କି ଖବର ପାଇଛନ୍ ରୁକୁ ସୁନା, ତ ସେ ଜିନିଷଟା ପସନ୍ଦ ନାଇଁ ଲାଗଲା ରୁକୁ ସୁନାକେ କି ମନୋଜ ମିଶ୍ର ସାଙ୍ଗେ ଇ ପଲେଇ ଗଲାନ ବୋଲି। ଆଉ ଗୁଟେ ରୁକସାନା ପରେ ନିଜେ କହିଥିଲେ ରୁକୁ ସୁନାକେ କି ଭିଡିଓ ବନେଇ କରି କହିଥିଲେ ଯେ, ମୁଇଁ ଅଲଗା ପାର୍ଟିଟେ ବନାମି ଆଉ ମୁଇଁ ତମର୍ ସାଙ୍ଗେ ମିଶିକରି କାମ୍ ନାଇଁ କରେ। ତ ଏନ୍ତା କରି ଗୁଟେ ଭିଡିଓଟେ ସେ ରୁକସାନା ବନେଇ କରି କହିଥିଲେ ଗୁଟେ ପିଲାର୍ ସାଙ୍ଗେ। ତ ସେ ଜିନିଷ୍ ରୁକୁ ସୁନା ଦେଖିକରି ଟିକେ ବହୁତ ପରେ ଅହଙ୍କାର ହେଲେ କି ବହୁତ ରିସ୍ମି ହେଲେ, ଆଉ ସେଥିର୍ ଲାଗିର୍ ରୁକସାନା କହେଲେ କି ତୋତେ କେନ୍ସି କାମ୍ ନାଇଁ ଦିଏଁ ବୋଲି ଧମକି ଦଉଥିଲେ, ବ୍ଲାକମେଲ କରୁଥିଲେ, ଟର୍ଚର କରୁଥିଲେ। ତ ଇ ଜିନିଷ୍କେ ରୁକୁ ସୁନା ଟିକେ ପବ୍ଲିକ୍ ଆଗକେ ଆସିକରି କ୍ଲିୟର କରବାର୍ କଥା। ଇଟା ତ କ୍ଲିୟର କରିଦେଲ ଯେ ତୁମେ ବିଷ ମହରା ନାଇଁ ଦେଇ ସେଥି କି ଯେ ଯେ ଦେଇଛନ୍ ସେଟା ନାଇଁ ଜାନି ତମେ କାହାରିକେ, କିନ୍ତୁ ଇ ଜିନିଷଟା ଟିକେ କ୍ଲିୟର କର କି ତ ଇଟା ସତ୍ ଆଏ କି ମିଛ୍ ଆଏ? ଯଦି ମିଛ୍ ହେଇଥିତା ବୋଇଲେ ତାଙ୍କର ମା କାଁ ଯେ କହୁଛେ? ସତ୍ ହେଇଥିବା ବୋଲି ତ ସେ ଟୁକେଲ୍, ସେ ରୁକସାନା ତାଙ୍କର ମାକେ କହିଛେ ବୋଲି ତାଙ୍କର ମା ଇ ଭିଡିଓ ବନେଇ କରି ଭିଡିଓ ଆଗେ ସବକୁ କହୁଛନ୍ ଇ ଜିନିଷଟା। ସୁନା ଦାଦାଙ୍କୁ ବି ଗୁଟେ କଥା କହେମି, ଗୁଟେ ପରେ ଗୁଟେ ଇଲଜାମ ଲାଗତେଲ୍ ଯାଉଛେ ତମର ଉପରେ। ପହଲା ସେ ସିମରନ୍ ଆଲବମ୍ ଆକ୍ଟ୍ରେସ୍ ତାଙ୍କର ଡେଥ୍ ହେଲା, ସେଥି ମର୍ଡର କେସ୍ରେ ରୁକୁ ସୁନାଙ୍କର ହାତ୍ ଅଛେ କହେଲେ, ଏଛିନ୍ ରୁକସାନା, ଇଥିରେ ବି ରୁକୁ ସୁନାଙ୍କର ହାତ୍ ଅଛେ କହୁଛନ୍। କିଛି ଗୁଟେ ତ ଥାଇପାରେ ବୋଲି ତ ସେ ଜଣେ ଗୁଟେ ଲୋକର୍ ନାଁ ଲୋକ୍ ନଉଛନ୍, ଖାଲି ରୁକୁ ସୁନା, ରୁକୁ ସୁନା। ଶାନ୍ତନୁ ଉମା ବି ତ ଇଣ୍ଡଷ୍ଟ୍ରିରେ ଅଛନ୍, ବଡ଼ ବଡ଼ ସିଙ୍ଗର ଇଣ୍ଡଷ୍ଟ୍ରିରେ ଅଛନ୍, ସେମାନେ ବି କେତନି କେତେ ଅର୍କେଷ୍ଟ୍ରା କରିଛନ୍, କେତନି କେତେ ଟୁକେଲ୍କେ ଆନିକରି ତାଙ୍କର ପାର୍ଟିମାନଙ୍କୁ କାମ୍ ଦେଇଛନ୍। ସେମାନଙ୍କର ନାଁରେ ତ ଏନ୍ତା କିଛି ନାଇଁ ହେବାର୍, ଖାଲି ତମର୍ ନାଁରେ ଏନ୍ତା ହଉଛେ ଖାଲି। ଅନ୍ୟ ଆର୍ଟିଷ୍ଟମାନଙ୍କ ନାଁରେ ତ ଲୋକ୍ ନାଇଁ କହେବାର୍ କି ଆର୍ଟିଷ୍ଟମାନେ ଟୁକେଲ୍ମାନଙ୍କୁ ଟର୍ଚର କରୁଛନ୍, ମିସବିହେଭ୍ କରୁଛନ୍, ବ୍ଲେମ୍ କରୁଛନ୍ ବୋଲି। ରୁକୁ ସୁନାଙ୍କ ନାଁରେ କାଁ ହେଲା ଯେ ସେମାନଙ୍କର ଆର୍ଟିଷ୍ଟମାନଙ୍କର ମା ମାନେ ଆସିକରି ଭିଡିଓ ବନେଇ କରି କହୁଛନ୍ ଯେ ରୁକୁ ସୁନା ଟର୍ଚର କରୁଛେ, ବ୍ଲେମ୍ କରୁଛେ, କାମ୍ ନାଇଁ ଦିଏଁ, ମୋର୍ ପାର୍ଟିକେ ଛାଡ଼ି କରି ପଲାଲେ କାମ୍ ନାଇଁ ଦିଏଁ, ଇଟା ନାଇଁ ଦିଏଁ ବୋଲି ବ୍ଲେମ୍ କରୁଛେ। କାଁ ହେଲା ଯେ? ଶାନ୍ତନୁ ଉମା ବି ତ ଅର୍କେଷ୍ଟ୍ରା କରୁଛନ୍, ସେମାନେ ବି ତ ଗୁଢ଼ା ଗୁଢ଼ା ଟୁକେଲ୍ ଆନି କରି ତାଙ୍କର ଅର୍କେଷ୍ଟ୍ରାରେ କାମ୍ ଦଉଛନ୍, ସେମାନଙ୍କର ନାଁରେ ତ ଏନ୍ତା ବ୍ଲେମ୍ ନାଇଁ କରବାର୍ କିହେ। ତମର୍ ନାଁରେ କାଁ ହେଲା ଯେ କରୁଛନ୍? ଇ ଜିନିଷ୍କେ ଟିକେ ଆସିକରି ପବ୍ଲିକ୍ ଆଗେ କ୍ଲିୟର କର, ଠିକ୍ ଅଛେ? ଫାଇନାଲି ଗୁଟେ କଥା କହେମି, ସେ ଖାଇବାର୍ ଥି ଜୁସ୍ ଥି ବିଷ୍ ଦିଆ କଥା କି ଜାଣା ବି ମିଶେଇ କରି ଦେଇଥିଲେ, ସେଟା କେତେ ଦୂର ସତ୍, କେତେ ଦୂର ମିଛ୍ ମୁଇଁ କହି ନାଇଁ ପାରେ। କିନ୍ତୁ ଗୁଟେ ଡକ୍ଟର ରିପୋର୍ଟ ଆଇଥିଲା, ସେଥିରେ ବି ସେ ଡକ୍ଟର କିଛି କହିଛେ ଯେ କି କିଛି ଗୁଟେ କିଡ଼ା କାଟି କରି ସେଥିରେ ଭାଇରସ୍ କି ଜାଣା ବି ହଉ ଫେଲିଗଲା ତାର୍ ଦେହେଁ, ଆଉ ଅର୍ଗାନ୍ସ ମାନେ କାମ୍ କରବାର୍ ବନ୍ଦ କରିଦେଲା, ତ ସେଥିର୍ ଲାଗି ଡେଥଟା ହେଲା ବୋଲି ସେଟା ଡକ୍ଟର କ୍ଲିୟର କରିଛେ। କିନ୍ତୁ ରୁକୁସୁନା ଗୁଟେ ଜିନିଷକେ କ୍ଲିୟର କରବାର୍ କଥା କି ତମେ ଯେନ୍ ତାହାକୁ ଟର୍ଚର କରୁଥିଲ, ବ୍ଲେମ୍ କରୁଥିଲ, ସେଟା ସତ୍ କି ମିଛ୍, ଏଟା କ୍ଲିୟର କର। ମତେ ଯାହା ଲାଗୁଛେ ଏଟା ସତ୍ ହେଇଥିବା, କାଏଁ କି ତାଙ୍କର୍ ମା ଯଦି ଆସିକରି ଭିଡ଼ିଓ ବନେଇ କରି କହୁଛନ୍, ସେ ଟୁକେଲ୍ ନାଇଁ କହିଥିବା ତାଙ୍କର୍ ମାକେ, ତାର୍ ମାକେ ଟୁକେଲ୍ ନାଇଁ କହିଥିବା ବୋଲି ତାର୍ ମା ଆସିକରି ଭିଡ଼ିଓ ବନେଇ କରି କହେବା କାଏଁ, ରୁକୁସୁନା ମତେ ଟର୍ଚର କରୁଥିଲା ବୋଲି, କାମ୍ ନାଇଁ ଦିଏ କହୁଥିଲା ବୋଲି? ତ ଏ ଜିନିଷକେ ପ୍ଲିଜ୍ ରୁକୁସୁନା ଦାଦା, ତମେ ଟିକେ ଆସ, ପବ୍ଲିକ୍ ଆଗେ କ୍ଲିୟର କର।